ଆଜି ଆମେ ଭେଣ୍ଡି ଆଉ ଆଲୁର ଶୁଖା ସବଜି ବନାମା, ଯେନ୍ଟା କି ଏକଦମ ଟେଷ୍ଟି ଆଉ ବହୁତ ଚଟପଟି ବନିକି ଆମର ରେଡ଼ି ହେବା। ଆଜିର୍ ସବଜି ଏତେ ଟେଷ୍ଟି ବନବା ଯେ ଗୁଟେ ଜାଗାରେ ଚାରିଟା ରୁଟି ଭି ଖାଇଯିବେ। ଆଉ ଏଥିରେ ଆମେ ବିଲକୁଲ ପିଆଜ, ରସୁଣ ଆଉ ଟମାଟର ୟୁଜ୍ ନି କରୁ, ଫିର୍ ଭି ଲେକିନ୍ ବହୁତ ଟେଷ୍ଟି ଆଉ ଚଟପଟି ବନିକି ରେଡ଼ି ହେବା। ଆଜି ମୁଇଁ ଆପଣମାନକେ ଗୁଟେ ଏନ୍ତା ଟ୍ୱିଷ୍ଟ ବତାବି, ଯେନ୍ଥିର୍ ଲାଗି କି ଆମର ଭେଣ୍ଡି ଆଉ ଆଲୁରେ ପୁରାପୁରି ମସଲା ଚିପକିକି ରହେବା। ତ ଚାଲୁନ୍ ଷ୍ଟାର୍ଟ କର୍ମା ଆମେ ଆଜର୍ ରେସିପି ଭେଣ୍ଡି ଆଲୁର ସବଜି। ଭେଣ୍ଡି ଆଲୁକେ ମୁଇଁ ଆଗରୁ ହିଁ କଟ୍ କରି ନେଇଛେ ଆଉ ଆପଣମାନକେ ଦେଖାବି ମୁଇଁ କେନ୍ ପ୍ରକାରେ ମୁଇଁ ତାକେ କଟ୍ କରିଛେ। ଆଉ ଇନେ ଦେଖୁନ୍ ଫ୍ରେଣ୍ଡସ୍, ମୁଇଁ ଇନେ କଢ଼େଇ ଗୁଟେ ବସେଇଦେଲି ନା, ଆଉ କଢ଼େଇରେ ଇନେ ଆମର ଗରମ ହେଲା ପରେ ମୁଇଁ ଇନେ ସୋରଷ ତେଲରେ ୟୁଜ୍ କରୁଛେ, କାଏଁଯେ କି ଆମର କିଛି ବି ଭଜା ଟାଇପ୍ରେ ଶୁଖା ସବଜି କିଛି ବି ବନାଲେ ଆମକେ ସୋରଷ ତେଲ ୟୁଜ୍ କଲେ ବେଶୀ ଟେଷ୍ଟି ଲାଗ୍ସି। ତ ଇନେ ମୁଇଁ ସୋରଷ ତେଲର ୟୁଜ୍ କରିଛେ, ଆପଣମାନେ ଅଲଗା ତେଲ ବି ୟୁଜ୍ କରିପାରବେ। ଆଉ ଇନେ ଦେଖୁନ୍ ଫ୍ରେଣ୍ଡସ୍, ମୁଇଁ ଭେଣ୍ଡିକେ ଲମ୍ବା ଲମ୍ବା ଆକାରେ, ଗୋଲ ଗୋଲ ଆକାରେ ମୁଇଁ କାଟିଛେ ଆଉ ମଝିରେ ଲେକିନ୍ ଚିରା ବି ଦେଇଛେ। ତ ଆପଣମାନେ ବି ଏଇ ପ୍ରୋସେସରେ ଯେତ୍କି ଲମ୍ବା ଛୋଟ ଦରକାର, ଆପଣମାନେ ସେ ପ୍ରୋସେସରେ କାଟି ପାରବେ। ତ ଆମର ତେଲ ଗରମ ହେଲା ପରେ ଆମେ ଯେନ୍ କାଟିକି ଯେନ୍ ରଖିଥିଲା ଭେଣ୍ଡିକେ, ସେଟାକେ ଆମେ ଏଥିରେ ଦେଇଦେମା ଆଉ ତାକେ ଆମେ ହାଲକା ତାକେ ଆମେ ଟିକେ ଭାଜମା। ଆମକେ ବେଶୀ ପୁରାପୁରି ଭାଜବା ନାଇଁନ, ହାଲକା ଆକାରରେ ହିଁ ତାହାକେ ଭାଜବାର ଅଛି। ଆଉ ଇନେ ଦେଖୁନ୍ ଫ୍ରେଣ୍ଡସ୍, ମୁଇଁ ଇନେ ହଲ୍ଦିର ୟୁଜ୍ କରିଛେ। ହଲ୍ଦି ଟିକେ ଦେଲେ ଆମର କଲର୍ ବହୁତ ଭଲ୍ ଆଏସି। ତ ମୁଇଁ ଇନେ ହଲ୍ଦି ୟୁଜ୍ କରିଛେ ଆଉ ଆମର ଟିକେ ବାଗିର୍ ହାଲକା ମୁଇଁ ଲୁଣ ଦେଇଛେ, ଯେନ୍ଥିର୍ ଲାଗି କି ଆମର ଭେଣ୍ଡିଟା ଜଲ୍ଦି ହିଁ ଟିକେ ସଫ୍ଟ ହେଇଯିବା ଆଉ ସିଝିଯିବା। ଆଉ ଭେଣ୍ଡିକେ ଆମକେ ବେଶୀ ବି ସିଝେଇକି ବେଶୀ ବି ତାକେ ଲାଲ କରିକି ଭାଜବାର ନିନ, ତାକେ ଆମକେ ହାଲକା ଟିକେ ତାର କଞ୍ଚାପନ ତାର ଯିବା ତକ୍ ତାକେ ଆମକେ ଭାଜବାର ଅଛେ। ଆଉ ଇନେ ଦେଖୁନ୍ ଫ୍ରେଣ୍ଡସ୍, ଆମର ଭେଣ୍ଡି ଭାଜି ହେଇଗଲାନ, ଆମକେ ଏତ୍କି ହିଁ ତାକେ ରଖବାର ଅଛେ। ଆଉ ତାକେ ଏବେ ଆମେ ଗୁଟେ ଅଲଗା ଜାଗାରେ ବାହାର କରିଦେମା। ଭେଣ୍ଡିକେ ବାହାର କଲା ପରେ ଆମେ ସେଇ କଢ଼େଇରେ ଆମେ ଆଉ ଟିକେ ଆମେ ସୋରଷ ତେଲ ନେମା। ଆଉ ସୋରଷ ତେଲ ଗରମ ହେଲା ପରେ ଆମେ ଇନେ ଛୋଟ 1 ଚାମଚ ଆମେ ସୋରଷ ଦେମା। ଆଉ ଆମର ସୋରଷ ଫୁଟିଗଲା ପରେ ଆମେ ଛୋଟ 1 ଚାମଚ ଆମେ ଏଥିରେ ଜିରାର ବି ୟୁଜ୍ କର୍ମା। ଜିରା ଆଉ ସୋରଷକେ କେବେ ବି ଏକା ସାଙ୍ଗେ ନି ଦେବେ ଫ୍ରେଣ୍ଡସ୍, କାଏଁଯେ କି ଆମର ଜିରାଟା ଟିକେ ଜଲ୍ଦି ହିଁ ମାନେ ସେଟା ଲାଲ ହେଇଯିସି, ଫୁଟି ଯିସି, ଆଉ ସୋରଷଟା ଟିକେ ଟାଇମ୍ ନେସି। ତ ସୋରଷକେ ଆଗରୁ ଫୁଟେଇକି ତାର୍ ପରେ ହିଁ ଜିରାର ୟୁଜ୍ କରବା। ଇନେ ଦେଖୁନ୍ ଫ୍ରେଣ୍ଡସ୍, ମୁଇଁ ଆଲୁକେ ବି କଟ୍ କରି ନେଇଛେ। ଆଲୁକେ ହାଲକା ଟିକେ ମୋଟା ମୋଟା ରଖିକି ଟିକେ ବଡ଼ ବଡ଼ ସାଇଜରେ ମୁଇଁ କଟ୍ କରିଛେ। ଆପଣମାନେ ଦେଖିପାରୁଥିବେ ମୁଇଁ କେନ୍ ପ୍ରକାରେ କଟ୍ କରିଛେ, ତ ଆପଣମାନେ ବି ଇ ପ୍ରୋସେସରେ ହିଁ ତାକେ କଟ୍ କରବେ। ଆଉ ଇଥିରେ ବି ଆମେ ଟିକେ ହଲ୍ଦି ଦେଇଦେମା ଆଉ ଟିକେ ଲୁଣ ଦେଇଦେମା, କାଏଁଯେ କି ଆମର ଭଲ୍ କଲର୍ ଆଏବା। ତ ଏବେ ଆମେ ଆଲୁକେ ବି ଭଲ୍ କି ତାକେ ଟିକେ ଆମେ ମିକ୍ସ କରିଦେମା, ଆଉ ତାକେ ଆମେ ଭଲ୍ କି ତାକେ ସିଝବାର୍ ତକ୍ ତାକେ ବି ଟିକେ ଭାଜମା। ଯେନ୍ତା କି ଆମେ ଭେଣ୍ଡିକେ ଭାଜିଥିଲୁ, ତ ହେନ୍ତେ ହିଁ ଆମକେ ଆଲୁକେ ହିଁ ଭାଜବାର ଅଛେ। ଆଉ ଇନେ ଯେନ୍ ମୁଇଁ ଜିରା ଆଉ ସୋରଷ ଯେନ୍ ନେଲି ଫ୍ରେଣ୍ଡସ୍, ସେ ଜାଗାରେ ଆପଣମାନେ ଧନିଆ ବି ନେଇପାରବେ, ମାନେ କି ଗୋଟା ଧନିଆକେ ଟିକେ କ୍ରସ୍ କରିକି ତାକେ ଫୁଟେଇ ପାରବେ, ସେଥିରେ ଆହୁରି ବହୁତ ଭଲ୍ ଟେଷ୍ଟ ଆଏସି। ମୋର୍ ପାଖେ ନି ଥିଲା ବେଲେ ମୁଇଁ ନି ନେଇ। ଆଉ ଇନେ ଦେଖୁନ୍ ଫ୍ରେଣ୍ଡସ୍, ଆଲୁକେ ମୁଇଁ ଟିକେ କଭର୍ କରି କରିକି ହିଁ ତାକେ ମୁଇଁ ଭାଜୁଛେଁ, କାଏଁଯେ କି କଭର୍ ନି କର୍ମା ହେଲେ ଆମର୍ ଆଲୁଟା ସିଝି ନି ପାରେ। ଆଲୁ ସିଝବାର୍ ଜରୁରୀ ଏ। ତ ତାକେ ଆମେ ଟିକେ କଭର୍ କରି କରିକି ତାକେ ବ୍ରେକ୍ ଦେଇ ଦେଇକି ତାକେ ଆମେ ଘାଣ୍ଟମା ଆଉ ଭାଜମା। ଦୁଇ ତିନ୍ ଥର୍ ତାକେ କଭର୍ କରିକି ଘାଣ୍ଟଲା ପରେ ଏବେ ଦେଖୁନ୍, ଆମର୍ ଆଲୁର ତାର୍ କଲର୍ ବି ଚେଞ୍ଜ ହେଇଗଲାନ ଆଉ ଆଲୁଟା ଆମର୍ ହାଲକା ସିଝି ବି ଗଲାନ। ତ ଆମେ ଏତ୍କି ହିଁ ଆଲୁକେ ତାର୍ ରଖମା। ଆଉ ଏବେ ଆମେ ଦେଖୁନ୍, ମୁଇଁ ବିଚ୍ରେ କେନ୍ତା ମାନେ ଟିକେ ଯେ ସ୍ପେସ୍ କରିଦଉଛେଁ, ଆଲୁ ମାନକେ ସାଇଡ଼୍ କରିଦଉଛେଁ, ଯେନ୍ତା କି ଆମର୍ ସବୁ ଅଏଲ୍ ମାନେ ମଝିକେ ପଲେଇ ଆଏବା। ଆଉ ଇନେ ଦେଖୁନ୍, କଞ୍ଚା ଲଙ୍କା ମୁଇଁ ଦୁଇ ତିନିଟା କାଟିକି ମୁଇଁ ଇନେ ଦେଇଦେଲି। ଆପଣମାନେ ଆପଣମାନଙ୍କର ପସନ୍ଦ ହିସାବରେ କଞ୍ଚା ଲଙ୍କାର ୟୁଜ୍ କରବେ। ଆଉ ମଝିରେ ଯେନ୍ ଆମର୍ ଅଏଲ୍ ଯେନ୍ ବାହାରିକି ଯେନ୍ ଆଇଛି, ସେ ଜାଗାରେ ମୁଇଁ ଅଦାର ଟିକେ ଛେଚିକି ମୁଇଁ ଦେଇଛେଁ। ଆପଣମାନେ ଅଦା, ଲେସୁନ୍ ନେଇପାରବେ, ବଟ୍ ମୁଇଁ ଏଥିରେ ଲେସୁନ୍ର ୟୁଜ୍ ନି କରି, ଓନ୍ଲି ଖାଲି ମୁଇଁ ଅଦା ହିଁ ଦେଇଛେଁ। ଆଉ ଅଦାକେ ଟିକେ ଆମେ ବିଚ୍ରେ ଦେମା ଆଉ ତାକେ ଟିକେ ଆମେ ଭଲ୍କି ଭାଜିଦେମା। ଅଦାକେ ମୁଇଁ ଜାଣିକରି ହିଁ ମୁଇଁ ତାକେ ଆଗରୁ ନି ଭାଜି ଫ୍ରେଣ୍ଡସ୍, କାଏଁଯେ କି ଆମେ ଯଦି ତାକେ ପରେ ହିଁ ଦେମା ହେଲେ ତାର୍ ଫ୍ଲେଭରଟା ଆଉ ତାର୍ ଟେଷ୍ଟଟା ଆମର୍ ଆଲୁ ସାଙ୍ଗେ ବହୁତ ବଢ଼ିଆ ରହେବା। ତ ହେଥିର୍ ଲାଗି ମୁଇଁ ତାକେ ପରେ ହିଁ ଦେଇଛେଁ। ଆଉ ଟିକେ ହାଲକା ଖାଲି ତାକେ ଭାଜି ହେଲେ ଆମେ ସବୁକେ ମିକ୍ସ କରିଦେମା। ଆପଣମାନେ ଇ ସବଜିକେ ବ୍ରତରେ ଭି ବନେଇ ପାରବେ, ପୂଜା ବ୍ରତରେ ଭି ବନେଇ ପାରବେ। ବସ୍ ଆପଣମାନକେ ସୋରଷ ତେଲ ଜାଗାରେ ଅଲଗା ତେଲ କିମ୍ବା ଘିଅର ୟୁଜ୍ କରବାର ଅଛେ। ଆଉ ଇନେ ଦେଖୁନ୍ ଫ୍ରେଣ୍ଡସ୍, ଆମର୍ ଆଲୁ ଭାଜି ହେଲା ପରେ ଇନେ ମୁଇଁ ଭେଣ୍ଡିକେ ଭି ମୁଇଁ ଏଥିରେ ଦେଇଦେଲି। ଆଉ ଏବେ ଆମେ ଭଲ୍କି ଆଲୁ ଆଉ ଭେଣ୍ଡିକେ ମିକ୍ସ କରିଦେମା। ଭେଣ୍ଡି ଆଲୁକେ ଆମର୍ ଭଲ୍କି ତାକେ ଭାଜି ହେବା ଲାଗି ତାକେ ଆମେ 1 ମିନିଟ୍ ଲାଗି ତାକେ ଆମେ କଭର୍ କରିକି ଛାଡ଼ିଦେମା। ଆଉ ଗୁଟେ କହୁଥିଲି ନା ମୁଇଁ ଟୁଇଷ୍ଟ ଅଛେ କହିକି, ତ କାଣା ଟୁଇଷ୍ଟ ଅଛେ ଚାଲୁନ୍ ଦେଖମା। ଆଉ ଇନେ ଦେଖୁନ୍, ଗୁଟେ ମୁଇଁ ଫ୍ରାଏ ପ୍ୟାନ୍ ବସେଇ ଦେଇଛେଁ, ଆଉ ଫ୍ରାଏ ପ୍ୟାନ୍ରେ ମୁଇଁ ବଡ଼ 1 ଚାମଚ ମୁଇଁ ଇନେ ବେସନର ୟୁଜ୍ କରୁଛେଁ। ଇନେ ବେସନକେ ଆମକେ ଫ୍ରାଏ ପ୍ୟାନ୍ରେ ଟିକେ ଭଲକେ ତାକେ ଲାଲ୍ ହେବାର୍ ତକ୍, ତାର୍ କଲର୍ ଆବାର୍ ତକ୍ ତାକେ ଟିକେ ଭାଜବାର୍ ଅଛେ, ମାନେ କି ଟିକେ ହାଲକା ଗୋଲ୍ଡେନ୍ କଲର୍ ଆବାର୍ ତକ୍ ତାକେ ଆମେ ଭାଜମା ଇନେ। ବସ୍, ତାର୍ କଚ୍ଚା ସ୍ମେଲ୍ ଯିବାର୍ ତକ୍ ହିଁ ଆମକେ ତାକେ ଭାଜବାର୍ ଅଛେ। ଆଉ ଇନେ ଦେଖୁନ୍, ଆମର୍ ବେସନ ଭାଜି ହେଇଗଲାନ। ଆଉ ଇନେ ମୁଇଁ ରେଡ୍ ଚିଲି ପାଉଡର ଟିକେ ଇନେ ୟୁଜ୍ କରିଛେଁ। ଆଉ ଚିଲି ପାଉଡରକେ ଆମେ ଦେବାର୍ ଆଗରୁ ଆମର୍ ଗ୍ୟାସ୍କେ ଆମେ ବନ୍ଦ କରିକି ହିଁ ଦେମା, ନାହେଲେ ଆମର୍ ଚିଲି ଫ୍ଲେକ୍ସଟା ଆମର୍ ଜଲି ବି ଯିବା। ତ ମୁଇଁ ଇନେ ଗ୍ୟାସ୍କେ ବନ୍ଦ କରିଦେଇଛେଁ, ଆଉ ମୁଇଁ ଚିଲି ପାଉଡରକେ ଦେଇଛେଁ, ଆଉ ତାକେ ବି ଟିକେ ତାର୍ ସାଙ୍ଗେ ମୁଇଁ ଭାଜିଦେଲି। ଭେଣ୍ଡି ଆଉ ଆଲୁକେ ଆମେ କୁକ୍ ହେବାର୍ ଲାଗି ତାକେ ଛାଡ଼ି ଦେଇଥିଲା। ତ ଇନେ ଦେଖୁନ୍, ଆମର୍ ଭେଣ୍ଡି ଆଉ ଆଲୁ ପୁରା ବହୁତ ବଢ଼ିଆ ପୁରା ମିକ୍ସ ହେଇଯାଇଛେ, ବହୁତ ବଢ଼ିଆ ପୁରା ଭାଜି ହେଇଯାଇଛେ। ଏବେ ଯେନ୍ ଆମେ ସେ ବେସନକେ ଯେନ୍ ଭାଜି ଯେନ୍ ଥିଲା, ତ ସେ ବେସନକେ ଆମେ ଏଥିରେ ଏବେ ଆଡ଼୍ କରିଦେମା। ବେସନର ୟୁଜ୍ କଲା ପରେ ଆମେ ଏଥିରେ କିଛି ଗୁଣ୍ଡ ମସଲାର ୟୁଜ୍ କର୍ମା। ତ ଗୁଣ୍ଡ ମସଲାରେ ଇନେ ମୁଇଁ ନେଇଛେଁ, ଛୋଟ 1 ଚାମଚ ମୁଇଁ ପୁରା ନେଇଛେଁ ଧନିଆ ପାଉଡର ନେଇଛେଁ, ଆଉ ଛୋଟ ହାଫ୍ ଚାମଚ ନେଇଛେଁ ମୁଇଁ ଜିରା ପାଉଡର ନେଇଛେଁ, ଆଉ ଛୋଟ ହାଫ୍ ଚାମଚ ମୁଇଁ ଇନେ ନେଇଛେଁ, ମୁଇଁ ଗରମ ମସଲା ନେଇଛେଁ। ସବୁକେ ଏବେ ଆମେ ଭଲ୍ ଭାବରେ ଆମେ ମିକ୍ସ କରିଦେମା। ଆଉ ଆମର୍ ବେସନ ଆମେ ଇଥିର୍ଲାଗି ନେଲା ଫ୍ରେଣ୍ଡସ୍, ମାନେ କି ଆମର୍ ବେସନ ନେବାର୍ ଯୋଗୁଁ ଆମେ ଯାହା ସବୁ ମସଲା ମାନେ ଏଥିରେ ୟୁଜ୍ କରିଛୁଁ, ଶୁଖା ମସଲା, ଗୁଣ୍ଡ ମସଲା ଯାହା ବି ଆମେ ଏଥିରେ ୟୁଜ୍ କରିଛୁଁ, ସବୁ ଆମର୍ ଆଲୁ ଆଉ ଭେଣ୍ଡିରେ ପୁରା କୋଟ୍ ହେଇକି ରହେବା। ତ ମାନେ ତାର୍ ଟେଷ୍ଟଟା ବି ବହୁତ ବଢ଼ିଆ ପୁରା ମାନେ ବଢ଼ିଯିବା। ଆଉ ଆମର୍ ମସଲା ବି ତାର୍ ସବୁଥିରେ ପୁରା ଫ୍ଲେଭର୍ ପୁରା ବହୁତ ଭଲ୍ ଆନବା। ତ ଇନେ ଦେଖୁନ୍ ଫ୍ରେଣ୍ଡସ୍, ଆଗରୁ ଆମେ ହାଲକା ହାଲକା ଲୁଣ ଆମେ ଭେଣ୍ଡିରେ ଆଉ ଆଲୁରେ ଦେଇଥିଲା, ଏବେ ଆଉ କିଛି ଲୁଣ ଆମେ ଏଥିରେ ଦେଇଦେମା। ଆପଣ ଯଦି ଆଗରୁ ବେଶୀ ଯଦି ଲୁଣ ଦେଇଥିଲେ ତ ଆପଣମାନେ ଲୁଣ ନି ଦେବେ, ବାକି ମୁଇଁ ଟିକେ ଟିକେ ହିଁ ଲୁଣ ଦେଇଥିଲି। ତ ଏଥିରେ ମୁଇଁ ଲୁଣ ଆଉ ଟିକେ ଆମର୍ ଭେଣ୍ଡି ଆଲୁର ସବଜିକେ ଆହୁରି ଚଟପଟା ବନାବାର୍ ଲାଗି ଇନେ ମୁଇଁ ଲେମ୍ବୁର ୟୁଜ୍ କରିଛେଁ। ଇନେ ମୁଇଁ ଗୋଟେ ଲେମ୍ବୁର, ଖଣ୍ଡେ ଲେମ୍ବୁ ନେଇକି ତାକେ ଲେମ୍ବୁକେ ମୁଇଁ ଇନେ ଚିପିକି ତାର୍ ରସ୍କେ ନେଇଛେଁ। ତ ତାକେ ବି ଆମେ ଭଲକେ ମିକ୍ସ କରିଦେମା ଆଉ ତାକେ ଆମେ 1 ମିନିଟ୍ ଲାଗି ତାକେ ଆମେ କଭର୍ କରିକି ତାକେ ଛାଡ଼ିଦେମା। ଫାଇନାଲି ଫ୍ରେଣ୍ଡସ୍, ଆମର୍ ସବଜି ତ ପୁରା ବନିଗଲାନ, ଆମର୍ ଭେଣ୍ଡି ଆଲୁର ସବଜି ପୁରାପୁରି ରେଡ଼ି ହେଇଗଲାନ। ଆଉ ଆପଣମାନେ ଦେଖିପାରୁଥିବେ, ଆମର୍ ଆଲୁ ଆଉ ଭେଣ୍ଡିରେ ଆମେ ତାର୍ ଶୁଖା ମସଲା ମାନେ କେତେ ସୁନ୍ଦର ଆକାରରେ କୋଟ୍ ହେଇକି ଲାଗିକି ରହିଛେ। ତ ଏବେ ଆମର୍ ଭେଣ୍ଡି ଆଲୁର ସବଜି ହେଇଗଲାନ, ତାକେ ଏବେ ଆମେ ଗୋଟେ ଅଲଗା ବାଉଲରେ ସର୍ଭ କର୍ମା। ୱାଓ, ଆମର୍ ଆଲୁ ଆଉ ଭେଣ୍ଡିର ସବଜି ତ ବହୁତ ଡିଲିସିୟସ୍ ଦେଖାଯାଉଛେ, ଦେଖିକି ହିଁ ମୁହଁରୁ ପୁରା ପାଣି ବାହାରି ଯାଉଛେ। ତ ଆଜି ରେସିପି ଆପଣମାନକେ କେନ୍ତା ଲାଗଲା ଫ୍ରେଣ୍ଡସ୍, ମତେ କମେଣ୍ଟରେ ଜରୁର ବତାବେ ଆଉ ବନେଇକି ଥରେ ଜରୁର ଦେଖିବେ, ବହୁତ ହିଁ ସ୍ୱାଦିଷ୍ଟ, ବହୁତ ହିଁ ଭଲ୍ ବନବା। ତ ଆଜି ରେସିପି ଭଲ୍ ଲାଗଲେ ଲାଇକ୍ ଜରୁର କରବେ ଫ୍ରେଣ୍ଡସ୍, ଆଉ ନ୍ୟୁ ଯଦି କେହି ଦେଖୁଛନ୍ ହେଲେ ସବସ୍କ୍ରାଇବ୍ ଜରୁର କରବେ। ତ ଠିକ୍ ଅଛେ ଫ୍ରେଣ୍ଡସ୍, ଆଜିର୍ ଭିଡ଼ିଓକେ ଇନେ ହିଁ ଏଣ୍ଡ କଲି। ଫେର୍ ଆନିକରି ଆସବି ଆପଣମାନଙ୍କର ଲାଗି ଗୋଟେ ନ୍ୟୁ ରେସିପିର ଭ୍ଲଗ୍। ତ ଠିକ୍ ଅଛେ, ମୁଇଁ ରହିଲି, ଟେକ୍ କେୟାର, ବାଏ।